ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଅର୍ଚ୍ଚନା ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଅର୍ଚ୍ଚନା କୋଶଲି କ୍ରିଏସନ୍‌କେ। ଆଉ ଇଟା ହଉଛେ ସେଦିନ ଯେନ୍ ପରୀର ବର୍ଥଡେ କରାହଉଥିଲା, ଯେନ୍ ମାନେ ରେଗୁଲାର ମତେ ଦେଖୁଥିବେ ଜାନିଥିବେ। ଆଉ ସେଦିନର ଇଟା ଆଉ ଗୁଟେ ପାର୍ଟ ଥିଲା, ତ ସବୁଦିନ ଦେଖାଲେ ବୋର୍ ହେଇଯିବେ ଆପଣମାନେ, ତ ହେଥିଲାଗି ଟିକେ ଆଜି ମୁଇଁ ଦେଖେଇଦେଲି। ଇଟା ଦେଖୁନ୍, ମୋର୍ ଦିଅର୍ ଆଉ ଭଞ୍ଜା, ଏମାନେ କାଁ କରିଛନ୍ କି ଲେଡ଼ିଜ୍ ଚପଲ ପିନ୍ଧଛନ୍, ତ ମୁଇଁ ଦେଖଉଥିଲି, ତ ହେଥିଲାଗି ଇଟା ମୁହଁ ଲୁକଉଛନ୍। ଆଉ ଇଟା ସମସ୍ତେ ନା ଭାତ୍ ଟିକେ ବେଲେ ଗିଲ୍ ହେଇଗଲା, ନୂଆ ଚାଉଲ୍, ତ ସେଥିର୍ଲାଗି ସମସ୍ତେ ଦେଖୁଥିଲୁ। ତ ସମସ୍ତେ କହୁଥିଲେ, "ଏଇଟା କାଣା ଯେ ସମସ୍ତେ ଉବଡ଼ି ହେଇଛ?" ବୋଲୁଥିଲେ। ଏଇଟା ବସା ହେଇଛେ, ଗୁଟେ ଆଡ଼େ ଚିକେନ୍ ରନ୍ଧା ହଉଛେ, ଆଉ ଗୁଟେ ଆଡ଼େ ଏଟା ଚିକେନ୍ ପକୋଡ଼ା ଛନା ହଉଛେ। ଗୁଟେ ଦିନରେ ସବୁ ଦେଖେଇଦେମି ବେଲେ ଆପଣମାନେ ବୋର୍ ହେଇଯିବେ ବୋଲିକିରି ଇଟା ମୁଇଁ ଆଉ ଗୁଟେ ପାର୍ଟକେ ଇଟା ମୁଇଁ ପଛେ ଦେଖେଇ ଦଉଛେଁ ଏଇଟା। ନହେଲେ ସେଦିନର ଇଟା ଭିଡ଼ିଓ ଏ। ଏଟା କୁବିର ଚିପ୍ସ କରାହେବା, ତ ମୁଇଁ ସବୁ ପ୍ୟାକେଟ୍ ମାନେ ଏଟା ଗୁଣ୍ଡ ମାନେ, ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ ଟା କାଟି କାଟିକି ଦଉଛେଁ। କୁବି ଆଉ ହେଟା କ୍ୟାପ୍ସିକମ୍ କଟା ହେଇଛେ। ଏଟା କୁବି ଉପରେ ଉପରେ ଦିଶଛେ, ସେଟା ମୁଇଁ ଅଲଗା ରଖିଛେଁ। ଆଉ ବ୍ରୋକୋଲି ବି ଥିଲା, ସେଟା ମୁଇଁ ଅଲଗା ରଖିଛେଁ। ଏଟା କୁବି ଖାଲି ଛାନୁଛେଁ। ଏଟା ସେଥିରେ ସବୁ ମସଲା ମାନେ ଦେଇ ଦେଇଛେଁ। ଆଉ କର୍ଣ୍ଣଫ୍ଲୋର୍ ଦେମା ଏଥିରେ। ଦେଖୁନ୍, ଏଟା ମୁଇଁ ଉଝନି ଦଉଛେଁ, ତ ସବୁଆଡ଼େ ମିକ୍ସ ହେଇଯିବା। ପାଏନ୍ ବାହାରଲା କାଁ ବୋଲି ଏଟା ମୁଇଁ ଚେକ୍ କରୁଥିଲି, ବାକି ନି ବାହାରି ପାଏନ୍। ଛାନିକି ଦିଆ ହେଇଥିଲା କୁବି, ତ ସେଥିରୁ ପାଏନ୍ ନି ବାହାରି। ଏଟା ଟିକେ ବେଲେ ଏନ୍ତା ରଖିକରି ତାପରେ ଏଟା ମୁଇଁ କର୍ଣ୍ଣଫ୍ଲୋର୍, ଆରାରୁଟ୍ ପାଉଡର୍ ଦେମି ଆଉ ମିଶାମି ଆଉ ଏଟାକେ ଛାନମା। ଏଟା ମୁଇଁ ଡବା ରଙ୍ଗେ ଏକା ରୁକି ଦଉଛେଁ। ବହୁତ ଦିନୁ ଆମର୍ ଯିବାର୍ ଥିଲା ଖେତ୍କେ, ଭୁଜି କରି ବୋଲି ଭାବୁଥିଲୁ, ବାକି ନି ଯାଇ ହଉଥାଇ। ଏଟା ସେ ମୋର୍ ସାନ୍ ଦିଅର୍ ଆସ୍ଲେ ତ ଯିମା ବୋଲି ଏଟା ସବୁ, ଆଉ ମୋର୍ ନନ୍ଦ ଘରେ ଆସିଥିଲେ। ଏଟା ମୁଇଁ କାହାକେ କାଣା ଗୁଟେ କହୁଥିଲି। ଆସ୍ଲେ ତ ଏଟା ସମସ୍ତେ ବାହାରଲେ ଭୁଜି କରି ଯିବାର୍ ଲାଗି। ଆଉ ପରୀର୍ ବାର୍ଥଡେ ବି ନି କରା ହେଇଥାଇ। ଏଟା ସେ ଭାତ୍‌କେ ଛନା ହଉଛେ। ଏଟା ଆମର୍ ନାନୀ ଗୁଟେ ଛାନୁଛନ୍। ହେତ୍କି ବେଶୀ ଭାତ୍ ଗାଲି ନି ହୁଏ, ହେଥିର୍ ଲାଗି ଛାନି ଦଉଛନ୍। ମୋର୍ ଭଞ୍ଜା। ଏଟା ସବୁ ସରି ଯାଇଥିଲାନ ରେଡି, ଚିକେନ୍ ପକୋଡ଼ା ସବୁ। ତ ଏଟା ମୁଇଁ ବାଢ଼ୁଥିଲି ସମସ୍ତଙ୍କର୍ ଲାଗି। ଛୁଆମାନେ ପହଲା ଏଟା ବସିଥିଲେ। ଆଉ ସେ ସାଇଡ଼୍‌ରେ ଜେଣ୍ଟସ୍ ମାନେ। ଏଟା ଦେଖୁନ୍, ଆମର୍ ପୁଆଲ୍ ଗୁଡ୍ଡା। ଏଟା ଖଲାରେ ନି ବସି, ଖଲାର ଟିକେ ସାଇଡ଼୍‌ରେ ସେନ ବସା ହେଇଛେ, ବସିଛୁଁ ଏଟା। ଏଟା ମୋର୍ ଦିଅର୍ ଦୁଇଟା। ଏଟା ସମସ୍ତେ ଖାଉଛୁଁ। ଗୁଟେ ଟ୍ରିପ୍ ଉଠି ସାରିଲା ପରେ ଏଇଟା ଆମେ ଲେଡ଼ିଜ୍ ମାନେ ବସିଛୁଁ। ଏଇଟା ତ ଦେଖିଥିବେ, ମୋର୍ ନନ୍ଦ, ପରୀର୍ ଅପା, ଦୁଇଟା ତିନିଟା ଏଇଟା ବସିଛନ୍ ପାସେ ପାସେ। ଏଇଟା ଗୁଟେ ଆମର୍ ଭଞ୍ଜା, ଛୋଟ୍ ଭଞ୍ଜା, ବହୁତ କଥା ଜାନିଛନ୍ ସେ। ଏଇଟା ଆମର୍ ଭାଞ୍ଜି, ଡେବ୍ରି ହାତେ ଖାଉଛନ୍ ଦେଖ, ଡେବ୍ରିଆନ୍ ବୋଲସନ୍ ତାହାକୁ ସମସ୍ତେ। ଏଇଟା ସମସ୍ତଙ୍କର ଖାନା ସରଲା। ଏଟା ତ ବାସନ୍ ମାଜବାର୍ ଲାଗି ଏଟା ସବୁ ଆଇସନ୍। ଏଟା ଆମର୍ ଚହଲା, ଚହଲା ବଏଲେ ଆପଣମାନେ ଜାନିଥିବେ କି ନି ଯେ, ଛୋଟେ ବନ୍ଧ, ସେଟାକେ ଚହଲା କହେସନ୍। ଇଟା ମୋର୍ ନନ୍ଦମାନେ ନା ଉତରୁଥିଲେ ବାସନ ମାଜବାର୍ ଲାଗି। ଦେଖୁନ୍ ଆମର୍ ଚହଲା, ଏଠାନେ ମାଛ୍ ବି ଛଡ଼ା ହେଇଛେ, ମାଛ୍ ମାନେ ବି ଅଛେ। ଖରା ମାସେ ମାଛ୍ ବି ମରା ହେସି। ଏଟା ମୁଇଁ ହାତ୍ ଧୋଇବାର୍ ଲାଗି ଆସିଥିଲି। ଆମର୍ ଖେତେ ସବୁ ଜିନିଷ୍ ଅଛେ, ବନ୍ଧ ବି, ମୁଡ଼ା ସବୁ ଜିନିଷ୍ ଅଛେ। ତ ଏନେ ଭୁଜି କଲେ ବି କିଛି ଅସୁବିଧା ନି ହୁଏ, ସବୁ ଜିନିଷ୍ ମିଲି ଯାଏସି। ଦେଖୁନ୍, ଏଟା ଆମର୍ ଖେତ୍ ମାନେ ପାଖେ ପାଖେ ଅଛେ। ଦେଖୁନ୍, ଏଟା ଆମର୍ ନନ୍ଦମାନେ ବାସନ୍ ମାଜୁଛନ୍। ଏଟା ବାସନ୍ ମାଜା ସରଲା, ସବୁ ରଖିଦେଲୁ। ଆଉ ଏଟା ଡାନ୍ସ ପ୍ରୋଗ୍ରାମ ଥିଲା, ସମସ୍ତେ ନାଚୁଥିଲେ। ଏ, ସେ କଳାହାଣ୍ଡି ଆଡ଼େ ନାଚି ଜାନିଛ କେଁ? ନାଇଁ ଜାନୁ ଆମେ। ये देखो, ହରେ କୃଷ୍ଣ ବଜେଇ ଦିଅ, କୀର୍ତ୍ତନ ନାଚିବେ। ସେମାନେ ଏଣ୍ଟ୍ରି ମାର, ଏଣ୍ଟ୍ରି ମାର, ଏଣ୍ଟ୍ରି ମାର। ଡେଙ୍ଗ, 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 ଢିଚାକ, ଢିଚାକ, ଢିଚାକ। ଏ ପୁରୁଣା ହେଇଗଲା, ନୂଆ ନୂଆଟା। ଗୋଡ଼ ଏନ୍ତା ଏନ୍ତା କର। ଭିନ୍ନ ହେଇଗଲା। ଏ ବାବୁ, ତୋର ଏନ୍ତା ଭିନ୍ନ। ଏଟା ଫେର୍ ପଲେଇ ଆସ୍ଲୁଁ ଘରକେ। ଏଟା ରାତି ବି ଫେର୍ ଚିକେନ୍ ରନ୍ଧା ହଉଥିଲା। ତ ବାହାରେ ନିଆଁ ତାପମୁ ବୋଇଲେ, ଥଣ୍ଡା ଲାଗୁଥିଲା, ବହୁତ ଥଣ୍ଡା। ତ ବାହାରେ ନିଆଁ ତାପମୁ ବୋଇଲେ ଯେଟା ଚୁଇଲ୍ ଜଲା ହେଇଥିଲା ବାହାରେ, ସରି, ମୋର୍ ତଣ୍ଟି ଟିକେ ବସିଗଲା, ହେଥିର୍ଲାଗି। ବାହାରେ ଚୁଇଲ୍ ଜଲା ହେଇକରି ଇଟା ରନ୍ଧା ହଉଥିଲା। ଦେଖୁନ୍, ଇଟା ଚିକେନ୍ ମସଲା କଷିକରି ଚିକେନ୍ ଦିଆ ହେଲାନ। ତାପରେ ରାତି ଖାଇ ଖୁଆ କରି ସମସ୍ତେ ଶୁଇଲୁ, ଆଉ ଇଟା ସକାଲେ ଫେର୍ ବାହାରି ପଡଲୁ। ହଉ, ଆମେ ଯାଉଛୁ, ଆର୍ ଗୁଟେ ଭେଟ ଘାଟ ହେବା ନେକ୍ସଟ ଭିଡିଓରେ। ବାଏ। ସକାଲେ ଗାଁରେ ଖରା ଯେନ୍ ହେସି ନା, ବହୁତ ବଢ଼ିଆ ଲାଗ୍ସି ଖରା ତାପବାର୍ ଲାଗି। ତ ଇଟା ସମସ୍ତେ ବାହାରୁଥିଲେ ଯେ ଯାର୍ ଘରକେ ଯିବାର୍ ଲାଗି। ଆମେ ବି ବାହାରଲୁ ତାପରେ। ଯେତେବେଲେ ଗଲେ ନା ବହୁତ ଖୁସି ଲାଗ୍ସି, ଆସ୍ଲା ବେଲେ ଟିକେ ଖରାପ୍ ଲାଗ୍ସି। ଯେନୁ ହେଲେ ବି ସମସ୍ତେ ମିଶିକରି ମଜା ମଜଲିସ୍ କଲୁଁ ଆଉ ପଲେଇ ଆସ୍ଲୁଁ ଫେର୍ ଘରକେ। ଆମର୍ ଭାଞ୍ଜି ଇଟା, ତାକର୍ ଟିକେ ପେଟ୍ ଖରାପ୍ ହେଇଗଲା, ତ ଭଲ୍ ନାଇଁ ଲାଗଲା ତାହାକୁ, ହେଥିଲାଗି ଶୁଇ ପଡ଼ିଥିଲେ ସେ। ଏଟା ବାହାରଲେ ଜଣେ ଜଣେ କରି ସମସ୍ତେ, ଯେ ଯେନୁ ଆଇଛନ୍ ସମସ୍ତେ ଗଲେ। ଏଟା ମୋର୍ ନନ୍ଦମାନେ ବି ବାହାରୁଥିଲେ ଯିବାର୍ ଲାଗି ଆଗଲପୁର। ଆଉ ଆଜିର୍ ଭିଡ଼ିଓ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରବେ ଆର୍ ବତାବେ। ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ଆଉ ପାଖେ ଥିବା ବେଲ୍ ଆଇକନ୍ ବି ବଜାବେ, ଯେନ୍ତା କି ମୋର୍ ଭିଡ଼ିଓର ନୋଟିଫିକେସନ୍ ମାନେ ଆପଣମାନକୁ ପହଞ୍ଚିଯିବା। ଆଜିର୍ ବ୍ଲଗ୍କେ ଇନ ଏଣ୍ଡ କରିଛେନ, କାଲି ଫେର୍ ଆଉ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା। ହେତ୍କି ବେଲ୍ ତକ୍ ବାଏ ବାଏ। ଏଟା ବାହାରୁଛନ୍ ସମସ୍ତେ ଯିବାର୍ ଲାଗି।